ଶିଶୁ ସେବିକା, ଶିଶୁ ବାଟିକାକେ ନେଇକିନା ଇହାଦେ ବହୁତ ବଡ଼ ଅପଡେଟ୍ ଆସବାର୍ ଲାଗି ଯାଉଛେ। ଅଫିସିଆଲ ନୋଟିଫିକେସନ୍ ଆପଣମାନକେ ବହୁତ ଜଲ୍ଦି ମିଲିଯିବା। ତ ଫ୍ରେଣ୍ଡସ୍ ମାନେ, ଆଜିକାର ଇ ଭିଡ଼ିଓରେ ମୁଇଁ ଆପଣମାନଙ୍କର ଲାଗି ବତେଇଦେମି, ଶିଶୁ ସେବିକା ଯେନ୍ଟା ବାହାରବା, ସେଥିରେ ଆପଣମାନଙ୍କର ସିଲେକ୍ସନ୍ କେନ୍ତା କିନା ହେବା। ଓକେ, ତ ବହୁତ କାରଣରୁ ଆପଣମାନଙ୍କର ରିଜେକ୍ସନ୍ ହେଇଯାଏସି। ତ ଇ ଭିଡ଼ିଓ ମାଧ୍ୟମରେ ମୁଇଁ ଆପଣମାନକେ କହମି ସିଲେକ୍ସନ୍ ଆଉ ରିଜେକ୍ସନ୍ ହେବାର୍ କାରଣ ମାନେ। ଓକେ, ତ ରିଜେକ୍ସନ୍ ହେବାର୍ କାରଣ ମାନେ କହିଦେବାର ଆଗରୁ ଯଦି ଆପଣମାନେ ଚ୍ୟାନେଲ୍ରେ ନୂଆ ଥିଲେ ସବସ୍କ୍ରାଇବ୍ କରିଦଉନ୍, ଟେଲିଗ୍ରାମ ଗ୍ରୁପ୍ରେ ଜଏନ୍ ହେଇଦଉନ୍, ଯାହାର ଦ୍ୱାରା ଆପଣମାନେ ଶିଶୁ ସେବିକା କିମ୍ବା ଯେକୌଣସି ଜବ୍ର ଅପଡେଟ୍ ବି ଆମର ଭିଡ଼ିଓ ମାନେ ଚ୍ୟାନେଲ୍ ମାଧ୍ୟମରେ ଆପଣମାନେ ଦେଖିପାରବେ। ଦେଖ, ଯେନ୍ ଶିଶୁ ସେବିକା ରହସି, ତ ଇତାର୍ କାଣା ହେସି କି ଆମର୍ ଡାଇରେକ୍ଟ କୌଣସି ଏକ୍ଜାମ୍ ନିନା, ହେଲା, ଡାଇରେକ୍ଟ ଆପଣମାନଙ୍କର ଡକୁମେଣ୍ଟ ଭେରିଫିକେସନ୍, ତାପରେ ଆପଣମାନଙ୍କର ସିଲେକ୍ସନ୍ ହେଇଯାଏସି। ବାକି ମୁଇଁ ଲଗେ ଗୁଟେ ଆପଣମାନଙ୍କର ଏକ୍ଜାମ୍ପଲ୍ ଦଉଛେଁ, ଯାହାର ଦ୍ୱାରା ଆପଣମାନେ ବହୁତ ବଢ଼ିଆ ବୁଝିପାରବେ। ମନେକରୁ ଗୁଟେ ସରକାରୀ ଏକ୍ଜାମ୍ ହେଲା, RI exam କହମା କି ଡିଫେନ୍ସ ଲାଇନ୍ରେ ପୋଲିସ୍ର ଚାକିରି କିଛି ହେଲା, ତ ପହଲା ଆମକେ କାଣା, ପହଲା ରିଟିନ୍ ଦେବାକେ ପଡ଼୍ସି। ଓକେ, ତ ରିଟିନ୍ ଦେଇ ସାରିଲା ପରେ ଆମର ମାର୍କ ବାହାରଲା। ଆମର ମାର୍କ ମନେକର, ତମେ ଦେଇଛ ମାନେ ଡିଫେନ୍ସରେ ଦେଇଛ, ତମର ମାର୍କ ବଢ଼ିଆ ଅଛେ, ତମେ ଏକ୍ଜାମ୍ରେ ପାସ୍ ହେଇଗଲ, ଇହାଦେ ତମର ନାଁ ମେରିଟ୍ ଲିଷ୍ଟରେ ହେଇଗଲା, ତମେ ଇହାଦେ ନେକ୍ସଟ ଷ୍ଟେପ୍କେ ଯାଇ ପାରବ। ନେକ୍ସଟ ଷ୍ଟେପ୍କେ ମାନେ ଫିଜିକାଲ୍ ଟେଷ୍ଟ। ମନେକର ଫିଜିକାଲ୍ ଟେଷ୍ଟରେ ବି ତମେ ମାନେ କାଣା, ମେଡ଼ିକାଲ୍ ଟେଷ୍ଟରେ ବି ତମେ ମାନେ କ୍ୱାଲିଫାଏ କରିଗଲ, ପାସ୍ ହେଇଗଲ, ଇହାଦେ ତମେ ମାନେ କେନ୍ ଲଗେ ଯିବ? ଡକୁମେଣ୍ଟ ଭେରିଫିକେସନ୍କେ ତମେ ମାନେ ଯିବ, ହେଲା। ଡକୁମେଣ୍ଟ ଭେରିଫିକେସନ୍ ଇ ଲଗେ ବହୁତ ବଡ଼ ମ୍ୟାଟର୍ କରସି, ଆଉ ବହୁତ ଲୋକ୍ ରିଜେକ୍ସନ୍ ହେସନ୍ ଡକୁମେଣ୍ଟ ଭେରିଫିକେସନ୍ ଲାଗି ଏକା। ତ କାଣା, କେଁ କାଜେ ରିଜେକ୍ସନ୍ ହେସନ୍, ମୁଇଁ ଆପଣମାନକେ ଭଲ୍ କିନା ବୁଝେଇ ଦଉଛେଁ। ଓକେ, ତ ଆମେ ଜାନିଛୁଁ ଯେ ଆମର୍ ଯେନ୍ ଶିଶୁ ସେବିକା ଯେନ୍ ଜବ୍ଟା ବାହାରିଛେ, ଇ ଶିଶୁ ସେବିକା ଜବ୍ ଲାଗି ଆମର୍ କୌଣସି ଏକ୍ଜାମ୍ ନି ହୁଏ, ଡାଇରେକ୍ଟ ଇ ଲଗେ ସିଲେକ୍ସନ୍ ହେବା, ମାର୍କ ବେସିସ୍ ହେବା। ଓକେ, ତ ମୁଇଁ ଆପଣମାନକେ ତାର୍ ଆଗରୁ କହି ଦଉଛେଁ କି ଶିଶୁ ସେବିକା ଯେନ୍ଟା ଡକୁମେଣ୍ଟ ଭେରିଫିକେସନ୍ରେ ଆପଣମାନଙ୍କର ସିଲେକ୍ସନ୍ ହେବାର୍ ଲାଗି ଯାଉଛେ, ମାର୍କ ବେସିସ୍ରେ ତ ହେବା ହେବା, ତାପରେ ଡକୁମେଣ୍ଟ ଭେରିଫିକେସନ୍ ତମର୍ ମାନଙ୍କର ଲାଷ୍ଟ ଷ୍ଟେଜ୍ ହେବା। ପହଲା କାଣା କରବେ ସେମାନେ? ତମର୍ ମାନଙ୍କର କ୍ୱାଲିଫିକେସନ୍ ଦେଖବେ, ତମେ ମାନେ କେତେ ପଢ଼ିଛ ସେ ଜିନିଷଟା ଦେଖବେ, ହେଲା। ମନେକର ମାନେ +2 କରିଛ, +3 କରିଛ, +3 କରିଛ, ଓକେ, ସବୁ ଜିନିଷ୍କେ ସେମାନେ ମାନେ ଏନାଲାଇଜ୍ କରି ଆନବେ। ଆଉ ଲାଷ୍ଟକେ ଡକୁମେଣ୍ଟ ଭେରିଫିକେସନ୍ ଯେତେବେଲେ ହେବା, ଡକୁମେଣ୍ଟ ଭେରିଫିକେସନ୍ରେ କାଣା ଚେକ୍ କରାହେବା କି ତମର୍ ମାନଙ୍କର ଅରିଜିନାଲ୍ ଏ କି ନେଇ ସେ। ଓକେ, ଆଉ ବହୁତ ଲୋକ୍ କଟି ଯାଏସନ୍। କଟବାର୍ କାରଣ କହି ଦଉଛେ ଆପଣମାନକେ କି ସେମାନଙ୍କର ଯେନ୍ ନାଁ ଗାଁ ରହିଥିସି, ସେଟା ସେ ସାର୍ଟିଫିକେଟ୍ ହିସାବରେ ମ୍ୟାଚ୍ ନାଇଁ କରୁଥାଏ। ଓକେ, ତ ଆଉ ଟିକେ ବେଟର୍ ସମଝାବାର୍ ଲାଗି ହେଲେ ମୁଇଁ ତମକେ ମାନକେ ଗୁଟେ ଏକ୍ଜାମ୍ପଲ୍ ଦଉଛେଁ, ଦେଖିପାରୁଥିବ କି ମନେକର ତମର୍ ଯେନ୍ 10 କ୍ଲାସ୍ ସାର୍ଟିଫିକେଟ୍ ଅଛେ, ଯଦି 10 କ୍ଲାସ୍ ସାର୍ଟିଫିକେଟ୍ ଆଉ ଆଧାର କାର୍ଡ଼ର ନାଁ ମିସମ୍ୟାଚ୍ ରହିଛେ, ଦେନ୍ ତମେ ମାନେ ଡେଫିନେଟଲି କଟିଯିବ, ହେଲା। ଇଟା ଡକୁମେଣ୍ଟ ଭେରିଫିକେସନ୍ର ରିଜେକ୍ସନ୍ର ବହୁତ ବଡ଼ କାରଣ, ଯେନ୍ଟା କି ନାଁ ଗାଁ ସମାନ ନାଇଁ ଥିସେ। ଗୁଟେକର ଗୁଟେ ମା ବୁଆର ନାଁ ବି ଅଲଗା ଅଲଗା ଥିସି, ଗୁଟେ ଗୁଟେ ଲେଟର୍ ଲାଗି ଲୋକ୍ କଟି ଯାଏସନ୍, ହେଲା। ଗୁଟେ ଗୁଟେ ଲେଟର୍ ଲାଗି, ଗୁଟେ ଗୁଟେ ଅକ୍ଷର ଲାଗି ଲୋକ୍ କଟି ଯାଏସନ୍। ହେଥିର୍ ଲାଗି ତମର୍ ସାର୍ଟିଫିକେଟ୍କେ ତ ଇହାଦେ ତମେ ଅପଡେଟ୍ କରି ନାଇଁ ପାର। ତମର୍ 10 କ୍ଲାସ୍ ସାର୍ଟିଫିକେଟ୍ରେ ଯଧର୍ ବି ଯେନ୍ତା ହିସାବେ ନାଁ ରହିଛେ, ତମର୍ +2ରେ ଯେନ୍ତା ହିସାବେ ନାଁ ରହିଛେ, ଓକେ, ତମର୍ ସାର୍ଟିଫିକେଟ୍ ହିସାବେ, ତମର୍ ଏକାଡେମୀର ସାର୍ଟିଫିକେଟ୍ ହିସାବେ ତମର୍ଟା ଥିବା, 10 କ୍ଲାସ୍ର ସାର୍ଟିଫିକେଟ୍ ଯେନ୍ତା ଥିବା, +2 ଥିବା, +2ର ଯେନ୍ତା ଥିବା, +3 କରିଛ ବୋଲେ ହେନ୍ତା ଥିବା, ତାପରେ PGରେ ହେନ୍ତା ଥିବା। ତ ଯଧର୍ ବି ଇହାଦେ ତମେ ସବୁ କିଛି ଠିକ୍ ଅଛେ, ଆଉ ଆଧାର କାର୍ଡ଼ ତମର୍ ଯଧର୍ ବି ଗଲତ୍ ରହିଯାଇଛେ ବେଲେ ତମେ ମାନେ ଯଥାଶୀଘ୍ର ଆଧାର କାର୍ଡ଼କେ ତମେ ମାନେ ଅପଡେଟ୍ କରିଦିଅ। ଆଧାର କାର୍ଡ଼ର ସେଟା ନାଁ ହଉ, ଆଧାର କାର୍ଡ଼ର ତମର୍ ଡେଟ୍ ଅଫ୍ ବାର୍ଥ ହଉ, ଆଧାର କାର୍ଡ଼ର ତମର୍ କାଣା କହମା, ତମର୍ ଗାଁର୍ ନାଁ ହଉ, ତମର୍ ବାପାର୍ ନାଁ, ମା'ର୍ ନାଁ, ମୋବାଇଲ୍ ନମ୍ବର, ଯାହା କିଛି ବି ଇହାଦେ ଭ୍ୟାଲିଡ୍ ଜିନିଷ୍ ଏକା ତମର୍ ଡକୁମେଣ୍ଟରେ ରଖ, ଯେନ୍ଟା କି ତମର୍ ଫଟୋ ବି, ଓକେ, ଫଟୋ ବି ଇ ଲଗେ ମ୍ୟାଟର୍ କରବା। ଓକେ, ଫେସ୍ ତମର୍ ମ୍ୟାଟର୍ କରବା। ଫେସ୍ ଯଦି ତମେ ଆଗ ଅଲଗା ଦିଶୁଥିଲ, ଇହାଦେ ଅଲଗା ଦିଶୁଛ ବେଲେ ଯଧର୍ ବି ମିସମ୍ୟାଚ୍ କରବା ବେଲେ ଟିକେ ଅଲଗା ହେବା। ହେଥିଲାଗି ତମେ ମାନେ ଗୁଟେ ଆଧାର ସେଣ୍ଟର୍କେ ଯଅ, CSC ସେଣ୍ଟର୍କେ ଯଅ, ଆଉ ଜିନିଷ୍ ମାନେ ଅପଡେଟ୍ କରିଦିଅ, ହେଲା। ଯାହାର ଦ୍ୱାରା ପରେ କା ତମକେ ମାନକେ ସିଲେକ୍ସନ୍ ହେବାର୍ ଲାଗି କୌଣସି ଯେନ୍ତା କି ଛୋଟିଆ ମୋଟିଆ ପ୍ରୋବ୍ଲେମ୍ ଫେସ୍ କରବାକେ ନାଇଁ ପଡ଼ବା, ହେଲା। ଆଉ ବହୁତ ଲୋକ୍ କମେଣ୍ଟ କରିକିନା ମତେ ବି କହୁଥିଲେ କି ଆଧାର କାର୍ଡ଼ ଯଧର୍ ବି ଇଟା ଅଛେ ତ କେନ୍ତା କିନା ଆମେ ଇଟା କର୍ମା, ଓକେ, ଚଲବା କି ନାଇଁ? ତ ଦେଖ, କହି ଦଉଛେଁ, ତମେମାନେ ଯଥାଶୀଘ୍ର କରି ପକ, ହେଲା। କାଁ ହେଲା ଯେ ହଁ, ଚଲବା ନା ବଲମା, ଗୁଟେ ରିସ୍କ ନେଇଯିମା, ଛୋଟିଆ କାରଣରୁ ଆମେ ରିଜେକ୍ଟ ହେଇଯିମା। ତ ହେଥିର୍ ଲାଗି ସବୁ ଜିନିଷ୍କେ ଆମେ ରେଡ଼ି ରଖିଥଉଁ, ଯାହାର ଦ୍ୱାରା ଆମର୍ ସିଲେକ୍ସନ୍ ହେଇପାରବା। ଆଉ ଯଦି ଆପଣମାନଙ୍କର କ୍ୱାଲିଫିକେସନ୍ ଆପଣମାନଙ୍କର ଗାଁର୍ ପିଲା ଟୁକେଲ୍ ମାନଙ୍କରନୁ ଯଥର ବି ଜାଦା ରହିଛେ ବେଲେ ଆପଣମାନଙ୍କର ଡେଫିନେଟଲି ହେଇଯିବା, ହେଲା, ହେନ୍ତା କିଛି ନାଇଁସେ। ତ ଡକୁମେଣ୍ଟ ହିସାବେ ତମର୍ ମାନଙ୍କର ଗୁଟେ ପାସପୋର୍ଟ ସାଇଜ୍ ଫଟୋ ଆପଣମାନେ ରେଡ଼ି ରଖିଥଉନ୍, ଆକ୍ଟିଭ୍ ବ୍ୟାଙ୍କ ଆକାଉଣ୍ଟ ଆପଣମାନେ ରେଡ଼ି ରଖିଥଉନ୍, ଆପଣମାନଙ୍କର ଆଧାର କାର୍ଡ଼କେ ଅପଡେଟ୍ ରଖିଥଉନ୍, ଆଧାର କାର୍ଡ଼ରେ ଫଟୋ ଟିକେ ଚେଞ୍ଜ କରିଦେଇଥଉନ୍, ଓକେ। ତାପରେ ଯେତେ ବି ପ୍ୟାନ୍ କାର୍ଡ଼ ଯଦର ବି ନେନା, ପ୍ୟାନ୍ କାର୍ଡ଼ ଲାଗି ଆପ୍ଲାଏ କରିଦଉନ୍, ଭୋଟର ID ନେନା, ଭୋଟର ID ଲାଗି ଆପ୍ଲାଏ କରିଦଉନ୍। ଜାନିଛନ୍ ତ, ଇହାଦେ ଯେକୌଣସି ଟାଇମ୍ରେ ବି ଗଭର୍ନମେଣ୍ଟ ସେ ଜିନିଷ୍ ମାନକେ ଆଇଡେଣ୍ଟିଟି ପ୍ରୁଫ୍ ହିସାବେ ମାଗୁଛେ, ହେଥିଲାଗି ସବୁ ଜିନିଷ୍ ମାନକେ ରେଡ଼ି ରଖିଥ, ଭବିଷ୍ୟତରେ କାମ୍ ଦେବା, ହେଲା, ଯେତେବେଲେ ଡକୁମେଣ୍ଟ ଭେରିଫିକେସନ୍ ହେବା।